ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଜୁହାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭରେ ଅଛେଁ। ଭଗବାନଙ୍କର କୃପାରୁ ସମସ୍ତେ ଭରେ ଥିମା। ଆଉ ଚାଲ, ମୁଇଁ ସକାଲର ବୁତା ତ କାମ ତ ସାରି ଦେଇଛେଁ, ଆଉ ଏଇଟା ମୁଇଁ ଗାଧି ବୁଡ଼ି କରି ପଲେଇ ଆସଲିନ। ଆଉ ଚଲ, ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଦେଖ, ମୋର୍ ପାଏନ୍ ଗରମ୍ ହେଇଗଲାନ, ଆଉ ଚାଉଲ୍ ଧୁଇକରି ମୁଇଁ ରେଡି କରି ମଡ଼େଇଛେଁ, ଆଉ ଚାଉଲ୍ ଲଗାମା, ଚଲ। ଆଉ ଚାଲ, ମୋର୍ କପଡ଼ା ଲତାକେ ଶୁଖେଇଦେମା, ବାଲ୍ଟିନ୍ ଥି ରଖି ଦେଇଥିଲି ନ। ଦେଖ ଆଜ୍ଞା, ଭାଜି ଶାଗ୍ ଘିନିଛନ୍, ଭାଜି ଶାଗ୍ ରାନ୍ଧମା। ଆଉ ଏଟା ବାଏର୍ ନୁ କର୍ଲା ତୁଲିଛୁଁ, ଆଉ ଏଟା ଡୁଡ଼କା ତୁଲିଛୁଁ, ଆଉ ତିନ୍ ପ୍ରକାର। କର୍ଲାକେ ମୁଇଁ ପାଏନ୍ ଏନ୍ତା ଧୁଇ ଦେସିଁ, ତାରପରେ କଟାକଟି କର୍ମା। ଦେଖ, ମୁଇଁ ଡୁଡ଼କାକେ ଏନ୍ତା ଚତରାସି, ଏନ୍ତିକି। ଆଉ ଦେଖ, ମୁଇଁ କର୍ଲା କେନ୍ତା ପାଏନ୍ରେ ବତରେଇ ଦେଇଥିଲି, ଆଉ ତାକେ ମୁଇଁ ଏଟା କର୍ଲାକେ କାଟି ଦଉଛେଁ। ଡୁଡ଼କାକେ ତ କାଟି ସାରିଲିନ। ଦେଖ ସାଙ୍ଗମାନେ, ଗୁଟେ ଗୁଟେ କରି ଭାଜି ଶାଗ୍କେ ମୁଇଁ ଏନ୍ତା ବାଛି ଦଉଛେଁ, ବାଲ୍ ବୁଲି ପୋକ୍ ପୁକା ଥିବା କହି କରି। ଆଉ ଏଟାକେ ଏନ୍ତା ବାଛି ବୁଛା ସାରିକରି ତାକେ ଏଟା କାଟି କୁଟା କରି ରାନ୍ଧମା। ମୋର୍ ଭାତ୍ ହେଇଗଲାନ, ଦେଖମା। ମୋର୍ ଭାତ୍ ହେଇଗଲାନ, ଢାଲି ଦେମା। ଏନ୍ତା ଢାଲି ଦେସି। ଏଟା ଢାଲି ଦଉଛେଁ ଭାତ୍କେ। ଭାତ୍ ଢାଲି ସାରିଲା ପରେ ତାପରେ ଶାଗ୍ ତୁନ୍ ରାନ୍ଧମା। ଭାତ୍ ଢାଲି ସାରିଦେଲିନ, ଆଉ ଯେନ୍ ଥିର୍ ପାଏନ୍ଟା ଥିସି ସେଟାକେ ଟିକେ ନିଆଁ ଜଲେଇକରି ଟିକେ ଇଟା ଅଟେଇ ଦଉଛେଁ, ଚଡ଼ଚଡ଼େଇ ଦଉଛେଁ। ଇଟା ଦେଖ, କଢ଼େଇ ତପି ଗଲାନ, ମୁଇଁ ଇଟା ତେଲ୍ ରିକି ଦଉଛେଁ ଇନେ। ତେଲ୍ ଦେଇ ସାରଲି, ତେଲ୍ ଗରମ ହେଲେ ମର୍ଚି ଦେମା। ତେଲ୍ ଗରମ ହେଇଗଲାନ, କଞ୍ଚା ମିର୍ଚା ପକେଇ ଦଉଛେଁ। ପକାଲା ବଲେ ଇଟା କିନି ଚଡ଼ଚଡ଼ାବା କିନି, ହେଥିଲାଗି ଇଟା ଢାପି ଦେବି। ଦେଖ, ମୋର୍ ମର୍ଚି ହେଇଗଲା, ତାପରେ ଇଟା ମୁଇଁ ଭାଜି ଶାଗ୍ ଲଗେଇ ଦଉଛେଁ। ଏଟା ମୁଇଁ ଭାଜି ଶାଗରେ ପାତଲ୍ ଗୁଟେ କାଟିକିରି ଇଟା ପକଉଛେଁ। ଏଟା ନୁନ୍ ଟିକେ ଦେଇଦେମା। ଆଉ ଦେଖ, ମୋର୍ ଭାଜି ଶାଗ୍ ହେଇଗଲା, ରେଡି ହେଇଗଲା ଭାଜି ଶାଗ୍। ତାକେ ମୁଇଁ ବାହାର କରିଦେବି, ତାପରେ ମୁଇଁ ଡୁଡ଼କା ଝୋଲ୍ ବନାବି। ମୋର୍ ପାଚଲା ଲେଖେ ଦେଖେଇ ଦଉଛେ, ଯେତେ ଧୁନିଆ। କଢ଼େଇ ଗରମ ହେଇଗଲା, ଆଉ ମୁଇଁ ତେଲ୍ ପକଉଛେଁ ଇନେ କଢ଼େଇଥି। ମୋର୍ ତେଲ୍ ଗରମ ହେଇଗଲା। ମତେ ଡର୍ ଲାଗ୍ସି ମର୍ଚି ପକାଲେ, କାଏଁଯେ ଫୁଟସି କିନି, ହେଥିଲାଗି। ମୋର୍ ମର୍ଚିଟା ହେଇଗଲା, ତାପରେ ମୁଇଁ ଇନେ ହେଣ୍ଡୁଆ ପକେଇ ଦଉଛେଁ। ଦେଖ ହେଣ୍ଡୁଆ। ଇଟା ମୁଇଁ ହେଣ୍ଡୁଆ ପକେଇଦେଲି, ଆଉ ହେଣ୍ଡୁଆକେ ଏନ୍ତା କରି ମୁଇଁ ଭାଜିଦେବି ଇଟା। ଆଉ ମୋର୍ ହେଣ୍ଡୁଆଟା ଦେଖ ଲାଲ୍ ହେଇଗଲା, ଇଟା ହେଇଗଲା, ଭାଜି ହେଇଗଲା। ତାପରେ ଇଟା ମୁଇଁ ଡୁଡ଼କା, ଦେଖ, ଡୁଡ଼କା କାଟିକି ରଖିଛେଁ, ଡୁଡ଼କାକେ ଇଟା ମୁଇଁ ଦେଖ ଡୁଡ଼କା ଛାଡ଼ିକିରି ନୁନ୍, ହଲ୍ଦି ଯାହା ପକାବାର୍ କଥା ମୁଇଁ ପକେଇ ଦେଇଛେଁ, ନି ଦେଖେନ। ଆଉ ଇଟା ମୁଇଁ ଏନ୍ତା କରି ଘାଟି ଦଉଛେଁ। ଆଉ ହେଟା, ଆଉ ଦେଖ ମୋର୍ ଡୁଡ଼କା ଇଟା ଭାଜି ହେଇଗଲା। ଆଉ ଦେଖ ମୋର୍ ଡୁଡ଼କା ଝୋଲ୍ ହେଇଗଲାନ। ଆଉ ଚାଲ ତାକେ ବାହାର୍ କରିଦେମା ଗୁଟେ ଖୁରିରେ, ଇଟା ବାହାର୍ କରିଦଉଛେଁ। ଆଉ ଦେଖ, ମୁଇଁ ଇଟା କଢ଼େଇଥି ମୁଇଁ ତେଲ୍ ଆଉ ମିର୍ଚା ରଖିଦେଇଛେଁ, ପକେଇ ଦେଇଛେଁ, ସରି, ପକେଇ ଦେଇଛେଁ। ଆଉ ଚାଲ ହଲ୍ଦି ଟିକେ ପକେଇଦେମା। ଆଉ ତାକେ ଏନ୍ତା ଘାଟି ଦେମା। ଘାଟି ଦେଲେ ଇଟା ଏନ୍ତା କର୍ଲା ଭାଜିଛେଁ। ଦେଖ, କର୍ଲା ମୋର୍ କେନ୍ତା ହେଇଛେ ଯେ। ଏଟାକେ ପୁରା କୁଡ଼କୁଡ଼ା ହନୁ ଭାଜିଦେମା ତାକେ, ଆଉ ଭାତ୍ ସାଙ୍ଗେ ଖାଏମା। ଏନ୍ତା କର୍ଲା ଭଜା କୁଡ଼କୁଡ଼ା ହନୁ ଭାଜିଲେ ଭଲ୍ ଲାଗ୍ସି। ମୋର୍ ଭାତ୍ ରେଡି ହେଇଯାଇଛେ, ତାପରେ ଡୁଡ଼କା ଝୋଲ୍ ବି ଇଟା ରେଡି ହେଇଗଲା ସବୁ। ଆଉ ଇଟା ଭାଜି ଶାଗ୍ ଦେଖ ରେଡି ହେଇଗଲା, ତାପରେ ଇଟା କର୍ଲା ଭଜା ରେଡି ହେଇଗଲା। ଆଉ ଖାନା ପିନା ଷ୍ଟାର୍ଟ କର୍ମା, ଚାଲ। ସାଙ୍ଗମାନେ, ମୋର୍ ଖାନା ପିନା ରେଡି ହେଇଗଲା। ଆଉ କେନ୍ତା ଲାଗଲା ମୋର୍ ଭିଡିଓ ଯେ ଆପଣମାନେ କହେବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ନି ଭୁଲବେ। ବାଏ।